ନମସ୍କାର, ମୁଇଁ ଡକ୍ଟର ସୁସ୍ମିତା ଦାସ, ଗାଇନାକୋଲୋଜିଷ୍ଟ। ଆଜି ଆସୁନ୍, ଆମେ ସବୁଥିରୁ ଇମ୍ପୋର୍ଟାଣ୍ଟ ଜିନିଷ, ପ୍ରେଗନେନ୍ସିରେ କାଣା ଖାଇପାରମା ଆଉ କାଣା ନାଇଁ ଖାଇପାରୁ, ତାର ବିଷୟରେ ଜାଣମା। ସବୁ ପେସେଣ୍ଟ ମାନଙ୍କର ବହୁତ ପଚରାବାର ଥିସି ମତେ ଯେ ଆମେ ଏଇଟା ଖାଇମୁ କି ନାଇଁ, ଘରେ ଏଇଟା ମନା କରୁଛନ୍, କାଣା ଖାଇମୁ କାଣା ନାଇଁ ବୋଲିକରି। ତ ପହିଲା ଆସୁନ୍, ଆମେ ଫଳ ବିଷୟରେ ଜାଣମା। ଫଳ ମାନଙ୍କର ଭିତରୁ ଆମେ ଯେନ୍ଟା ଖାଇ ନାଇଁ ପାରୁ, ସେଟା ହେଲା ପାଚଲା ଅମୃତଭଣ୍ଡା। କଞ୍ଚା ଅମୃତଭଣ୍ଡା ବି ନାଇଁ ଖାଉ ଆମେ। ସେଥିରେ ପାପେନ୍ ବୋଲି ଗୋଟେ ଏନ୍ଜାଇମ୍ ଆଉ ଲାଟେକ୍ସ ବୋଲି ଗୋଟେ ଜିନିଷ ଥିସି, ଯେନ୍ଟାକେ କି ଏବର୍ସନ୍ କରିଦେବାର ଚାନ୍ସ ଥିସି। ଆଉ ଯଦି 7-8 ମାସ ଗର୍ଭ ହେଲାନ, ଜଲ୍ଦି ଗର୍ଭର ଦରଦ ପଳେଇ ଆସି। 7-8, 7 ମାସିଆ, 8 ମାସିଆ ଛୁଆ ହେଇଯିବାର ଚାନ୍ସ ଥିସି। ତାପରେ ଯଦି ଆମେ ଖାଉଛୁଁ, ସେଓ ଖାଇପାରମା, ଡାଳିମ୍ବ ପୁରା ଖାଇପାରମା। ଆଉ ଅଙ୍ଗୁର ଯଦି ଖାଇମା ବି ବହୁତ କମ୍ ଖାଇମା। ବେଶୀ ଖାଇଲେ ଅଙ୍ଗୁର ବି ଖରାପ ଏ, ଡାଇବେଟିସ୍ କରାବାର ଯାହାର ଥିସି ତାକେ ବଢ଼େଇ ଦେସି। ତାପରେ ଆଉ ଗୋଟେ କଥା ହେଲା, ଆମେ ଭେଜିଟେବୁଲ୍ସ ଭିତରେ ଦେଖମା ଯଦି, ବିଟ୍, ଗାଜର କମ୍ ଖାଇବାର ଲାଗି କୁହାଯାଉଛି। ନାଇଁ ଖାଇଲେ ବି ଚଳବା। ସେନ ବି ଏନ୍ତା ପ୍ରକାର ଜିନିଷ ମାନେ ଅଛେ ସେ ଭିତରେ, ଯେନ୍ଟାକି କି ପ୍ରେଗନେନ୍ସିରେ ଆମର ବହୁତ ଖରାପ ଏ। ଆଉ ଗୋଟେ ବିଲକୁଲ ନାଇଁ ଖାଉଁ କନ୍ଦା, ସେଟା ବି ନାଇଁ ଖାଉଁ। ସପୁରୀ ନେ ଏକଦମ କମ୍ ଖାଏମା, ନାଇଁ ଖାଇଲେ ବି ଭଲ୍। ପଣସ ବି ନାଇଁ ଖାଇଲେ ଭଲ୍, ଅର୍ ଯଦି ବି ଖାଇବେ, ଟିକେ ଖାଇବେ। ଆହୁରି ହେଲା, ସମସ୍ତେ ବହୁତ ପଚରାସନ୍, ଲାଲ ଭାଜି ଖାଇମୁ କି ନି, ଘରେ ମନା କରୁଛନ୍। ବିଲକୁଲ ନାଇଁ, ଖାଇବେ। ଦେଖୁନ୍, ମୁଇଁ ଲାଲ ଡ୍ରେସ୍ ପିନ୍ଧିଛେ। ଲାଲ ବିଲକୁଲ ଖରାପ ନୁହେଁ। ଲାଲରେ ବ୍ଲିଡ଼ିଂ ନାଇଁ ହେଇଯାଏ, ଏଇଟା ବହୁତ ଫାଲତୁ କଥା। ଆରାମରେ ଲାଲ ଭାଜି ଖାଇବେ, ବହୁତ ଭଲ, ଦେହର ରକ୍ତ ବଢ଼ାସି। ଯଦି ଖଜୁର ଖାଏସନ୍, ଖାଇବେ, କିନ୍ତୁ କମ୍ ଖାଇବେ, ବେଶୀ ନାଇଁ ଖାଇବେ। ଆଉ ଗୋଟେ କହିଲି, ଅଙ୍ଗୁର ଖାଇଲେ ଖାଇବେ, କମ୍ ଖାଇବେ। କନ୍ଦା ବିଲକୁଲ ନାଇଁ ଖାଇବେ। ଛତି ଆମର ପରିବା ଭିତରେ ନାଇଁ ଖାଇବେ ଡେଲିଭରି ଥିବାର ତ, ଛତି ବିଲକୁଲ ବି ଭଲ ନୁହେଁ। ଏସବୁ ଜିନିଷ ନିଶ୍ଚୟ ମନେ ରଖିବେ। ପ୍ରାୟ ପେସେଣ୍ଟ ଆସିଲେ ମୋତେ ପଚରାସନ୍, ମୁଇଁ ବତାସି। ତ ସେଗୁଡ଼ାକ ଆପଣମାନେ ଜାଣି ରଖୁନ୍, ନିଜେ ବି ଜାଣ, ପାଖରାଖର ଲୋକକୁ ବି ବତଉ। ଆଉ ବାକି ପ୍ରଚୁର ପରିମାଣରେ ପନିପରିବା ବାକି ଯେନ୍ଟା ରହିଲା ଖାଇବେ, ଫ୍ରୁଟ୍ସ ବି ବାକି ସବୁ ଖାଇପାରିବେ ଯେନ୍ଟା ବତାଲି। ଆଉ ବହୁତ ବଢ଼ିଆ ଜିନିଷ ପଇଡ଼ ପାଣି ବି ଏ। ପଇଡ଼ ପାଣି ମଝି ମଝିରେ ପିଉଥିବେ। ନିଜକୁ ସବୁବେଳେ ପାଣି ପିଇକିରି ହାଇଡ୍ରେଟେଡ୍ ରଖିବେ ଆଉ ଫ୍ରୁଟ୍ସ, ଭେଜିଟେବଲ୍ସ ଭଲ ଆମାଉଣ୍ଟରେ ଖାଇବେ। ଧନ୍ୟବାଦ।